ଆଉ ଦେଖ, ଇଟା ଆମର ବନଲା ପରେ ତ ଏନ୍ତା ଦିଶୁଛେ। ଆନବାର୍ ଲାଗି ଫେର୍ ଓଡ଼ିଶା ଯିବାର୍ ଲାଗି ପଡ଼ବା, ତ ଥାଉ ଏତେ ଝଞ୍ଝଟ। ହ୍ୟାଲୋ ସାଙ୍ଗମାନେ, welcome to my YouTube channel. ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା ଚାଲ। ଯେନ୍ତା କି ଦେଖିଥିଲେ ମୁଇଁ ଗୁଟେ ସମ୍ବଲପୁରୀ ଡ୍ରେସ୍ ବନେଇଛେଁ ବୋଲିକିରି, ମାନେ ବନଉଥିଲି ବୋଲିକିରି, ତ ସେ ଭିଡିଓ ତ ପୁରା କମ୍ପ୍ଲିଟ୍ ନି ଦେଖିଥାଏ ବୋଲେ ତାର୍ ସେକେଣ୍ଡ ପାର୍ଟ ଆଜି ଦେଖମା, ଯେ ଡ୍ରେସ୍ ବନଲା ପରେ କେନ୍ତା ଦିଶୁଛେ ଆଉ କେତେ କପଡ଼ା ଅଲଗିଲା, ସେ କପଡ଼ାକେ ମୁଇଁ କାଣା କଲି, ଚାଲ ସବୁ ଭିଡିଓରେ ଦେଖାମି। ସୋ ସାଙ୍ଗମାନେ, ମୋର୍ ଡ୍ରେସଟା କେନ୍ତା ଦିଶୁଛେ, ଆସ ଦେଖମା। ଦେଖ, ଯେନ୍ତା କି କହିଥିଲି ମୁଇଁ ଇଟା ରେଡ୍ ଆଉ ବ୍ଲୁର କମ୍ବିନେସନରେ ସିଲଉଛେଁ ବୋଲି, ତ ଦେଖ, ଇଟା ଦେଖି ପାରୁଥିବ ରେଡ୍ ଆଉ ବ୍ଲୁର କମ୍ବିନେସନ ମୁଇଁ କେନ୍ତା କରି କଲି। ତ ବ୍ୟାକ୍ ସାଇଡ୍ରେ ଦେଖ, ଆମର ରେଡ୍ ଅଛେ ଆଉ ଫ୍ରଣ୍ଟ ସାଇଡ୍ରେ ବ୍ଲୁ ଅଛେ। ଆଉ ଇ ଯେନ୍ ସମ୍ବଲପୁରୀ କପଡ଼ା ପ୍ରାୟ ସମସ୍ତେ ଦେଖିଥିବେ, କାଏଁ କି ଇଟା ମଝିରେ ବହୁତ ଚଲୁଥିଲା ବ୍ଲୁ କଲରଟା। ଆଉ ଇତାର ସାଙ୍ଗେ କମ୍ବିନେସନ ଥିସି ରେଡ୍ ଦୁପଟ୍ଟା ଆଉ ରେଡ୍ ପ୍ୟାଣ୍ଟ ଥିସି। ତ ମୁଇଁ ଯେତେବେଲେ ସପ୍କେ ଯାଇଥିଲି, ସେତେବେଲେ ମତେ ଆମର ରୂପଶ୍ରୀ ଦୁକାନକେ ଏଖା ଯାଇଥିଲି, ଅଫକୋର୍ସ। ସେ ମତେ ଗୁଟେ ଡ୍ରେସ୍ ଦେଖାଲେ, ମାନେ ଅଙ୍କଲ ଗୁଟେ ମତେ ଡ୍ରେସ୍ ଦେଖାଲେ। ଆଉ ଦେଖ, ଆମେ ବ୍ଲୁରେ ଏନ୍ତା କମ୍ବିନେସନ କରସୁଁ। ଇନ ଗୁଟେ ଗୁଟେ ଦେଖ, ରେଡ୍ କଲରର ଇ ଡିଜାଇନ ମାନେ ଅଛେ, ୟେଲୋ କଲର ଅଛେ, ରେଡ୍ ୟେଲୋ ଯେନ୍ଟା ବି ତମେ ଆଟାଚ୍ କରିକି ଲଗେଇ ପାରବ, ବହୁତ ସୁନ୍ଦର ଦେଖାଯିବା ବୋଲି ମତେ ଅଙ୍କଲ କହିଥିଲେ। ତ ମୁଇଁ ଫାର୍ଷ୍ଟରୁ ତ ବ୍ଲୁ କପଡ଼ା କିଣିଥିଲି, କାଏଁ କି ତାର ପଛଆଡ଼େ ବ୍ଲୁ ଦେମି, ମ୍ୟାଚ୍ ହେବା ବୋଲିକିରି। ବାକି ଆର୍ ଥରେ ଯେତେବେଲେ ଗଲି ମୁଇଁ, ସେତେବେଲେ ଅଙ୍କଲ କହିଲେ କି, କେନ୍ତା କରମି ଅଙ୍କଲ, ମତେ ଟିକେ ଆଇଡିଆ ନି ହଉଛେ, କିଛି କହୁନ ବୋଇଲାକେ ଅଙ୍କଲ କହିଲେ କି ଇଥିରେ ତୁମେ ରେଡ୍ କଲରର କମ୍ବିନେସନ କର, ବନଲା ପରେ ବହୁତ ସୁନ୍ଦର ଦେଖାଯିବା ବୋଇଲେ। ଆର୍ ଆକ୍ଚୁଆଲିରେ ବନଲା ପରେ ଦେଖ କେତେ ସୁନ୍ଦର ଦେଖାଯାଉଛେ। ଆଉ ଇତାର ସାଙ୍ଗେ ଗୁଟେ ରେଡ୍ କଲରର ପ୍ୟାଣ୍ଟ ପିନ୍ଧଲେ ବହୁତ ସୁନ୍ଦର ଲାଗବା। ତ ମୁଇଁ ନେକ୍ ଡିଜାଇନ ଯେନ୍ତା କି କହିଥିଲି, ମୁଇଁ ଗୁଟେ ମଡେଲର ଦେଖିକିରି ନେକ୍ ଡିଜାଇନ କରିଥିଲି ବୋଲିକିରି। ଦେଖ, ଆମର୍ ନେକ୍ ଡିଜାଇନ ବି ପୁରା ପ୍ରପର କମ୍ପ୍ଲିଟ ହେଇକିରି ବଢ଼ିଆ ହେଲା। ଆଉ ଇଥିରେ ମୁଇଁ ଦେଖ, ବ୍ଲୁ କଲରର ପାଇପିଂ ଲଗେଇଛେଁ। ଆକ୍ଚୁଆଲିରେ ମତେ ପାଇପିଂ ଲଗେଇ ନି ଆସେ, ତ ମୁଇଁ ବ୍ଲୁ କଲରର ପାଇପିଂ ଦେଖ, ଯେନ୍ତା ସେନ୍ତା କରି ଆଡଜଷ୍ଟ କରିକି ଲଗେଇ ଦେଇଛେଁ। ହେତେ ମାନେ ପାଇପିଂ ଲଗା ଟିକେ ନି ଶିଖବାର୍ ଟା, କାଏଁ କି ମୋର୍ ମେସିନରେ ମାନେ ନର୍ମାଲ ଯେନ୍ ଫୁଟର ଥିସି ସେନ୍ତା ଅଛେ, ଆଉ ଗୁଟେ ସିଙ୍ଗଲ ଫୁଟର ନା କିଛି ଗୁଟେ ବୋଲସନ୍ ସେଟା ମିଲସି, ସେଥିରେ ପାଇପିଂର ସେପ୍ ବହୁତ ବଢ଼ିଆ ହେସି। ତ ମୋର୍ ପାଖେ ସେଟା ନେଇନ, ସେଥିର୍ ଲାଗି ମୁଇଁ ଇଟା ଆଡଜଷ୍ଟ କରିକି ଏନ୍ତା ଲଗେଇ ଦେଇଛେଁ। ଆଉ ଇନ ଥ୍ରୀ ବଟନ୍ସ ଲଗେଇ ଦେଇଛେଁ, ଇଟା ଫେବ୍ରିକ ବଟନ୍ ଏକା। ଦେଖ, ଏନ୍ତା ଇ ବ୍ଲୁ କଲର ଫେବ୍ରିକକେ ଏଖା ଇ ତିନିଟା ବଟନ୍ ଲଗେଇ ଦେଇଛେଁ। ନର୍ମାଲି ତ ହେତେ ଖାସ୍ ନି ଲାଗୁଥିଲା, ବଟନ୍ ଲଗାଲା ପରେ ଆହୁରି ସୁନ୍ଦର ଲାଗଲା। ଆଉ ତାର ସ୍ଲିଭ୍ ଡିଜାଇନ ଦେଖ, ମୁଇଁ ଟିକେ ଜଷ୍ଟ ପଫ୍ ହ୍ୟାଣ୍ଡ କରିଛେଁ, ମତେ ଏନ୍ତା ହ୍ୟାଣ୍ଡ ବହୁତ ଭଲ୍ ଲାଗ୍ସି। ଆଉ ଏଥିରେ ଖାଲି ଥ୍ରୀ ଷ୍ଟେପ୍ କୁଞ୍ଚ ଅଛେ, ଆଉ ମାନେ ଆଗରେ ତିନିଟା, ପଛରେ ତିନିଟା ଏନ୍ତା ଅଛେ। ଆଉ ତାର ହ୍ୟାଣ୍ଡ ଡିଜାଇନ ବି ଦେଖ, ମାନେ ଏତେ ଅଛେ ମୋର୍। ପିନ୍ଧଲା ପରେ ବହୁତ ସୁନ୍ଦର ଲାଗୁଛେ। ମୁଇଁ ପିନ୍ଧିକିରି ବି ଦେଖେଇ ଦେଇତି, ବଟ୍ ମୁଇଁ କେବେ ଗୁଟେ ପିନ୍ଧିକିରି କାହିଁ ଯିମି ବୁଲି ବୁଲା ବେଲେ ମୁଇଁ ସେତେବେଲେ ଦେଖେଇଦେମି, ଦେଖିବେ ବହୁତ ସୁନ୍ଦର ଲାଗୁଛେ। ଆଉ ତଲେ ଦେଖ ଏନ୍ତା ଅଛେ, ଯେନ୍ତା ଆମର୍ ନର୍ମାଲ କୁର୍ତ୍ତି ଲମ୍ବା ହେସି ସେନ୍ତା ଏଖା ମୁଇଁ ଇଟାକେ ବନେଇଛେଁ। ଆଉ ମତେ ବନାଲା ପରେ ଏତେ ଖୁସ୍ ଲାଗିଛେ ଦେଖିକିରି, ଫାଇନାଲି ମୁଇଁ ଯେନ୍ ଜିନିଷ୍ର ଲାଗି ଷ୍ଟିଚିଂ ଶିଖଲି। ଆକ୍ଚୁଆଲି ମୁଇଁ ଷ୍ଟିଚିଂ କାଏଁ ଯେ ଶିଖଲି କହ, ଏକ ତ ବାହାରେ ରହେବ, ଏତେ କିଛି ମାନେ ଗୁଟେ ଟାଇମ୍ ପାସ୍ ବି ହେବା ବୋଇଲି। ଆଉ ମତେ ଟିକେ ପହଲାରୁ ଏଖା ଇଣ୍ଟରେଷ୍ଟ, ମୁଇଁ ତ ଚାହେଁସି କି ମୁଇଁ ଗୁଟେ ଡିଜାଇନର ବନତି, କେନ ଗୁଟେ କୋର୍ସ କରିକିରି, ମାନେ ଡିଜାଇନର କୋର୍ସ, ବିଜନେସ୍ ଆଇଡିଆ ମତେ ଏନ୍ତା ଟିକେ ବେଶୀ ଭଲ୍ ଲାଗ୍ସି। ବଟ୍ ଦେଖମା ଆଗକେ କାଣା ହଉଛେ ଯେ। ଏବେ ତ ଫିଲହାଲ ନିଜର ଷ୍ଟିଚିଂ, ନିଜର ସବୁ କିଛି ପହଲା ଶିଖମା। ତ ମୁଇଁ ଅଲଗା କାହାରି ତ ରିସ୍କ ନାଇଁ ନେଇ ପାରୁ। ନିଜର କପଡ଼ାକେ ନିଜେ ସିଲାବ, ଯେନ୍ତା ହେଲେ ବି ପିନ୍ଧି ପକାବ, ସେଥିର୍ଲାଗି ମତେ ଭଲ୍ ଲାଗ୍ସି। ଆଉ ଦେଖ, ଇଟା ଆମର ବନଲା ପରେ ତ ଏନ୍ତା ଦିଶୁଛେ, କୁର୍ତ୍ତି ବି ପୁରା ବଢ଼ିଆ ହେଇଛେ। ଆଉ ଯେନ୍ତା କି କହିଲି, ଫାଇନାଲି ମୁଇଁ ଷ୍ଟିଚିଂ ଶିଖଲି। ଆକ୍ଚୁଆଲି ମତେ ସମ୍ବଲପୁରୀ ସିଲାବାର୍ ଲାଗି ଏକା ମୁଇଁ ଷ୍ଟିଚିଂ ଶିଖିଛେଁ। ସମ୍ବଲପୁରୀ କପଡ଼ା ମାନେ ମତେ ବହୁତ ଭଲ୍ ଲାଗ୍ସି। ଆଉ ଦୁକାନେ ଦେବ ବୋଇଲେ କାଣା ହେସି, ସେମାନେ କେନ୍ତା ସିଲାବେ ବୋଲି ଗୁଟେ ଚିନ୍ତା ଥିସି। ବାକି ଭଲ୍ ଜାଗାରେ ଦେବ ବୋଇଲେ ତ ଭଲ୍ ଏଖା ସିଲାବେ, ହେନ୍ତା କିଛି ନାଇଁ ସେ। ହେଲେ ଆମେ କାଣା କି ଆମେ ଛୁଟିରେ ଗଲେ ବେଶୀ ଟାଇମ୍ ରହି ନି ପାରୁଁ, ଆଉ ଦେବ କେତେ ଦିନେ ସିଲେଇ ଦେବେ, କେନ୍ତା କରବେ, ତ ସେଟା ଗୁଟେ ମୁସ୍କିଲ ହେଇଯାଏସି ଆଣବାରଟା। ତ ସେଥିର୍ ଲାଗି ମୁଇଁ ଷ୍ଟିଚିଂ ଶିଖିଦେଲି କି ନିଜେ ନିଜେ ପୁରା ଆଇଡ଼ିଆ କରବ, ସିଲାବ ଆରାମସେ, ପୁରା କିଛି ଅଚିନ୍ତା ପୁରା ସିଲାଲ ଡ୍ରେସ୍। ଆଉ ଇ ଯେନ୍ କପଡ଼ା ମୁଇଁ ଆଣିଥିଲି, ଇଟା 1 ମିଟର ଆଣିଥିଲି ସାଙ୍ଗମାନେ। ଆଉ 1 ମିଟରରୁ ଦେଖ, ଇଟା ଗୁଟେ କୁର୍ତ୍ତି ବନିଛେ, ଫ୍ରଣ୍ଟରେ ଯେତେ ଲାଗ୍ବା ସେତେ ବନିଛେ। ଆଉ ଯେତେ ମାନେ ଆଉ ଟିକିଏ ଯେନ୍ ଫେବ୍ରିକ୍ ବଞ୍ଚିଥିଲା, ସେଟାକେ ମୁଇଁ ଆଉ ଗୁଟେ କୁର୍ତ୍ତି ବନେଇଛେଁ, ସେଟା ବି ଦେଖଉଛେଁ। ଦେଖ, ମାନେ ଦେଖ, ମୁଇଁ ପହଲାରୁ ଯେନ୍ତା କି କହିଲି ବ୍ଲୁ କଲର୍‌ର କପଡ଼ା ଆଣିଥିଲି ବୋଲିକିରି, ଦେଖ ଇଟା ସେ ବ୍ଲୁ କଲର୍‌ର କପଡ଼ା। ତ ଇଥିରେ ମୁଇଁ କାଣା କଲି, ଯେନ୍ତା ବି ହଉ ଆମର୍ ସମ୍ବଲପୁରୀ କୁର୍ତ୍ତୀଟେ ତ ବନିଗଲା। ମାନେ ଇଥିରେ ରେଡ୍ କମ୍ବିନେସନ୍ କରିଥିଲେ ତ ପୁରା ବେଷ୍ଟ ଲାଗିଥିତା, ବଟ୍ ରେଡ୍ କପଡ଼ା ନି ଥାଇ ଆଉ ବୋଇଲେ କାଁ କରବ? ମତେ କପଡ଼ା ଆନବାର୍ ଲାଗି ଫେର୍ ଓଡ଼ିଶା ଯିବାର୍ ଲାଗି ପଡ଼ବା। ତ ଥାଉ, ଏତେ ଝଞ୍ଝଟ ମାନେ ଏବେ ନି କରିପାରୁଁ, ଫିର୍ ଗୁଟେ ବନାବାର୍ ଲାଗି ବହୁତ ଟାଇମ୍ ଲାଗ୍ବା ବୋଇଲି। ଆଉ ମୁଇଁ ସମସ୍ତଙ୍କର ସାଙ୍ଗେ ଭିଡ଼ିଓ ସେୟାର କରମି ବୋଇଲି, ମାନେ 1 ମିଟର କପଡ଼ାରେ କେତେ ଆମର ଅଲଗିସିଆ କେତେ କାଣା ହେସି, ନିଜ ସାଇଜ୍ ଉପରେ ରହେଲା। ତ ମୋର୍ ସାଇଜ୍ ହିସାବରେ ମୁଇଁ ସିଲାଲି ବେଲେ କପଡ଼ା ଯେନ୍ ବାକି ବଞ୍ଚିଥିଲା, ଦେଖ ମୁଇଁ କେନ୍ତା ବନେଇ ଦେଇଛେଁ। ଇଟା ଇ ଉପରେ ଟିକେ ନେକ୍ ଏରିଆରେ ଟିକେ ଦେଇ ଦେଇଛେଁ। ଦେଖ, ଚେଷ୍ଟ ଏରିଆରେ ଇ କପଡ଼ା ଦେଇ ଦେଇଛେଁ, ଆଉ ତଲେ ଦେଖ ଇଟା ଦେଇଛେଁ। ତଲେ ଚଉଡ଼ା ଲାଇନ୍, ପୁରା ଏନ୍ତା ଚଉଡ଼ା ଲାଇନ୍‌ଟେ ଅଛେ। ଆଉ ହ୍ୟାଣ୍ଡରେ ଆକ୍ଚୁଆଲି ଆଉ କପଡ଼ା ନି ବଞ୍ଚୁଥେ, ହ୍ୟାଣ୍ଡରେ ନି ହଉଥେ ବେଲେ ଇନ କେତେଟା ମୁଇଁ ଜଏଣ୍ଟ କରିଛେଁ, ଜଣା ନି ଯିବା, ବାକି କେତେଟା ଜଏଣ୍ଟ କରିକିରି ହ୍ୟାଣ୍ଡରେ ବି ଟିକେ ଟିକେ ଏନ୍ତା ଲଗେଇଦେଲି। ଇଟା ଆକ୍ଚୁଆଲିରେ ମୋର୍ ବନିର୍ ଲାଗି ସିଲେଇ ଦେଇଛେଁ। ତ ଏବେ ନୂଆଖାଇ ଅଛେ, ନୂଆଖାଇରେ ସେ ପିନ୍ଧବା ବୋଲିକିରି ସିଲେଇ ଦେଇଛେଁ। ସେ ତ ପୁରା ଦେଖିକିରି ଯେତେ ଖୁସ୍, କେବେ ଆଇବୁ, କେବେ ଆଇବୁ ଖାଲି କରୁଛେ। ତ ତାକୁ ଦେଖିଦେଲି, କେତେ ସୁନ୍ଦର ଲାଗୁଛେ ଦେଖ। ବହୁତ ବଢ଼ିଆ ଲାଗୁଛେ ନା? ଏନ୍ତା, ମାନେ ସମ୍ବଲପୁରୀ କପଡ଼ାର ଇଟା ଗୁଟେ ଫାଇଦା ଯେ ଟିକେ ବି ବଞ୍ଚଲା ବୋଇଲେ ଆମର ଗୁଟେ ପେଚୱାର୍କ ଡିଜାଇନର ଡ୍ରେସ୍ ବନି ଯାଏସି। ଦେଖ କମ୍ବିନେସନରେ ଇ କପଡ଼ାଟା କେତେ ପ୍ରାଇସ୍, ଆପଣ ମାନେ ବି ଜାଣିଥିବେ ଯିଏ ଯିଏ କିଣିଛନ୍ ବୋଇଲେ। ଏନ୍ତା କପଡ଼ା ମାନେ ମିଟର ମାନେ ଏକା କେତେ କେତେ ପୁରା ରେଟ୍‌ର ପଡ଼ି ଯାଏସି। ଆଉ ହେନ୍ତା ତ ପେଚୱାର୍କ ଡିଜାଇନର କୁର୍ତ୍ତି ବନାବାର ଲାଗି ଟିକେ କପଡ଼ା ତ କେନ୍ସି ଦୁକାନରେ ନି ଦିଅନ୍। ବୋଇଲେ ମୁଇଁ ବି 1 ମିଟର ଆଣିଥିଲି, 1 ମିଟରରେ ମୋର ଗୁଟେ କୁର୍ତ୍ତି ବନିଗଲା, ଆଉ ଗୁଟେ ଫିର୍ କୁର୍ତ୍ତି ବନିଗଲା। କେତେ ସୁନ୍ଦର ଲାଗୁଛେ ନା? ମତେ ସେଟା ବନାଲି ଯେତେ ଖୁସ୍ ଲାଗଲା, ଇଟା ବନିଗଲା ଯେ ଆଉ କେତେ ନି ଖୁସ୍ ଲାଗଲା ପୁରା। ମାନେ ବେଷ୍ଟ ହେ। ତା ସିଲେଇ ଜାନଲେ, ନିଜେ ଜାନଲେ ତ କେତେ ଫାଇଦା ଦେଖ। ଟିକେ ଅଧେ ବଞ୍ଚଲା ବେଲେ ଆରାମ ସେ ନିଜେ ଆଉ ଗୁଟେ କୁର୍ତ୍ତି ବନେଇ ପାରବ। ତ ମୁଇଁ ସେମ୍ ସେମ୍ କାଣା ପିନ୍ଧମି ବୋଇଲି, ଆଉ ତାହାର ଲାଗି ଇଟା ବନେଇ ଦେଇଥିଲି। ସେ ପୁରା ଭାରି ଖୁସ୍, ପୁରା ନି କହନ ଯେତେ ଖୁସ୍ ଯେ। ତ ଇଟା ତ ଦେଖିଲେ ମୋର୍ ଡ୍ରେସ୍ କେନ୍ତା ଦୁସୁଥିଲା ଯେ, ମୁଇଁ ଟିକେ ଏଡ୍ କରିକିରି ଦେଖେଇ ଦଉଛେଁ। ଦେଖ ମୋର୍ ଡ୍ରେସ୍ କେନ୍ତା ଦୁସୁଛେ ଯେ। ଭିଡ଼ିଓଟେ ଦେଖ, ମୁଇଁ ମାନେ ବେଡ୍ ଉପରେ ବିଛେଇକିରି ଦେଖେଇ ଦଉଛେଁ। ଆଉ ସାଙ୍ଗମାନେ, ମୋର୍ ଡ୍ରେସ୍ ତ ଦେଖିଲେ କେନ୍ତା ଦିଶୁଛେ ଯେ, ଆଉ ମତେ ବହୁତ ଖୁସ୍ ଲାଗଲା। ଷ୍ଟିଚିଂ ଭିଡ଼ିଓ ମୁଇଁ ଯେତେବେଲେ ଛାଡ଼ିଦେଲି, ସେତେବେଲେ ସମସ୍ତେ ଦେଖିକିରି, ମାନେ ମୋର୍ ଭ୍ୟୁଜ୍ ବି ଠିକ୍ ଯାଇଥିଲା। ମତେ ଭ୍ୟୁଜ୍‌ର ୟା ଲାଇକ୍, ସବସ୍କ୍ରାଇବ୍ ତ କରିଦେବେ ଏକା, କାଏଁଯେ କି ଗୁଟେ ଜିନିଷଟେ ଆମେ କରଛୁଁ ବୋଇଲେ ସବସ୍କ୍ରାଇବର ବି ଦରକାର। ତ ଆହୁରି କେତେ ଲୋକର ଆଗରେ ମୋର୍ ଭିଡ଼ିଓ ପହଞ୍ଚିବା ସେଥିର୍ ଲାଗି। ତ ମୁଇଁ ଭ୍ୟୁଜ୍ ଦେଖିଲି, ମତେ ବହୁତ ଖୁସ୍ ଲାଗଲା କି ଷ୍ଟିଚିଂର ଭ୍ୟୁଜ୍ ମୋର୍ ବଢ଼ିଆ ଯାଇଛେ। ଯେତେବେଲେ ବି ଟିକେ ବି ହଉ, ଏବେ ଏବେ ଚ୍ୟାନେଲ୍ ଖୁଲିଛେ, ଟିକେ ବି ହଉ, ଏବେ ଏବେ ଚ୍ୟାନେଲ୍ ଖୁଲିଛେ ବୋଇଲେ ମତେ ବି ଏନ୍ତା ଲାଗ୍ସି କି କେତେ ଲୋକ୍ ଦେଖିଲେ ବୋଲି ମୁଇଁ ଦେଖ୍ସି। ତ ମତେ ବହୁତ ଖୁସ୍ ଲାଗଲା, ମୋର୍ ଷ୍ଟିଚିଂ ଭିଡ଼ିଓ ବହୁତ ବଢ଼ିଆ ଭ୍ୟୁଜ୍ ହେଇଛେ ବୋଲିକିରି। ଆଉ ଇଟା ସେ ଦୁଇଟା ସମ୍ବଲପୁରୀ କୁର୍ତ୍ତି। ତ ମୋର୍ ସମ୍ବଲପୁରୀ କୁର୍ତ୍ତି ଦେଖ କେତେ ସୁନ୍ଦର ଲାଗୁଛେ। ମୁଇଁ ଯେବେ ପିନ୍ଧମି ସେତେବେଲେ ବି ଭିଡ଼ିଓ ସେୟାର କରମି। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍ ମାନେ ଇଟା ଏକା ଥିଲା ଯେ ମୋର୍ ଲାଇଫଷ୍ଟାଇଲ୍ କେନ୍ତା ଥିସି ବୋଲିକିରି। ତ ମୋର୍ ପାଖେ ଆଉ କାଁ କାଁ ଟ୍ୟାଲେଣ୍ଟ ଅଛେ, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କଲେ ଏକା ଦେଖିପାରବେ। ମାନେ ମୋର୍ ଇ ଭିଡ଼ିଓକେ ଲାଇକ୍ ଟେ କରିଦେବେ, ମୁଇଁ ବହୁତ ଖୁସ୍ ହେମି। ଆଉ ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଆଉ ନୂଆ ଯିଏ ଦେଖୁଛନ୍ ବୋଇଲେ ସେମାନେ ସବସ୍କ୍ରାଇବ୍ କରିଦେବେ। ବାଏ ବାଏ, ଦେଖା ହେମା ନେକ୍ସଟ ଭିଡ଼ିଓରେ।